ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, ଏସ୍ଆର୍ ହବିସ୍‌ରୁ। ଇଟା କାଣା ଜାଣିପାରିଲେ କେଁ? ଇଟା ହଉଛେ ଗ୍ରୀନ୍ ମଟରର କିମା। ଚିକେନ୍ କିମା, ମଟନ୍ କିମା ତ ବହୁତ ଖାଇଥିବେ, ଇଟା ବି ଥରେ କରିକିରି ଖାଉନ୍, ଦେଖିବେ କେତେ ବଢ଼ିଆ ଲାଗ୍‌ବା ଯେ। ଗ୍ରୀନ୍ ମଟରର ସିଜନ୍ ସରବାର୍ ଆଗରୁ ନିଶ୍ଚୟ ଥରେ ଇଟା ବନଉନ୍। ଇଟା ହଉଛେ ଅଦା, ଲେସୁନ୍ ଆଉ ପିଆଜର ପେଷ୍ଟ। ପହେଲା କାଁ କରବେ, ମଟରକେ ଛିଲି ଦେବେ, ଭଲ୍ ଭାବେ ଧୁଇ ଦେବେ ଆଉ ଗ୍ରାଇଣ୍ଡିଙ୍ଗ ଜାର୍‌ରେ ସେଟାକେ ଗ୍ରାଇଣ୍ଡିଙ୍ଗ କରବେ। ବାକି ପୁରା ଫାଇନ୍ ପେଷ୍ଟ ବାଗି ନାଇଁ କରବେ, ଇଟାକେ ଟିକେ ଦରଦରା କରବେ। ଦରଦରା କଲେ ସେଥିରେ ଯେନ୍ ଦାନା ବାଗିର୍ ଥିବା, ସେଟା ମୁହଁକେ ଆଇଲେ ବହୁତ ଭଲ୍ ଲାଗ୍‌ସି ଆଉ ଟେଷ୍ଟ ବଢ଼ି ଯାଏସି କିମାର। ତ ପହେଲା ଏନ୍ତା କରିକିରି ଗ୍ରାଇଣ୍ଡିଙ୍ଗ କରବେ। ଦେଖୁନ୍, ମୁଇଁ କେନ୍ତା ବନେଇଛେଁ ଯେ। ତାରପରେ ଟମାଟୋ ଗୁଟେକେ ନେଇକିରି କୁରି ଦେବେ କିମ୍ବା ଗ୍ରାଇଣ୍ଡିଙ୍ଗ ବି କରିପାରନ୍। ମୁଇଁ ଇଟାକେ କୁରି ଦେଇଛେଁ। କୁରି ଦେଲା ପରେ ସେଟା ଗୁଟେ ଗିନାରେ ତାର୍ ପ୍ୟୁରିକେ ନେଇଯିବେ। ଇଟା ଆମେ ସେ କିମାରେ ପକାମା। ତାରପରେ କାଣା କରବେ, ପିଆଜ୍ ଗୁଟେ ନେଇକିରି ଛିଲିକିରି ତାକେ ବି ଛୋଟ୍ ଛୋଟ୍ କରି କାଟିଦେବେ ତରକାରୀରେ ପକାବାର୍ ଲାଗି। ତରକାରୀ ମାନେ କିମାରେ ପକାବାର୍ ଲାଗି। କଡ଼େଇକେ ଗରମ କରିଦେବେ, ସେଥିରେ ରିଫାଇନ୍ ଅଏଲ୍ କି ଘି, ଆପଣଙ୍କୁ ଯେନ୍ଟା ଭଲ୍ ଲାଗ୍‌ସି ସେଟା ଦେଇକିରି ଗରମ କରବେ। ତାରପରେ ଜିରା, ତିନ୍ ଚାରିଟା ଗୋଲମରିଚ, ସୋରଷ, ତେଜପତ୍ତା ଆଉ ଡାଲଚିନିକେ ପକେଇକିରି ସେଟାକେ ଟିକେ ଫ୍ରାଏ କରବେ। ତାରପରେ ପିଆଜକେ ବି ପକେଇଦେବେ, ପିଆଜକେ ବି ଟିକେ ପିଙ୍କ ହେବାର୍ ତକ୍ ଫ୍ରାଏ କରବେ। ଦେଖୁନ୍, ମୁଇଁ ବି ଇଟାକେ କେନ୍ତା କରି ଫ୍ରାଏ କରୁଛେଁ। ତାରପରେ ଅଦା, ଲେସୁନ୍, ପିଆଜକେ ଯେନ୍ ପେଷ୍ଟ ବନେଇଥିଲା, ସେଟାକେ ବି ପକେଇ ଦେଇକିରି ଭଲ୍ ଭାବେ ଟିକେ ଭାଜବେ। ଭଲ୍ ଭାବେ ଭାଜି ହେଲା ପରେ ହଲ୍‌ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇକିରି ସେଟାକେ ଆଉ ଥରେ ଭଲ୍ ଭାବେ ମିକ୍ସ କରବେ। ଇଟା ସବୁ ଯେନ୍ତା ବଢ଼ିଆ ଭାବେ ମିଶବା, ସେନ୍ତା ଦେଖିକିରି କରବେ। ତାପରେ ଟିକେ ଭାଜି ହେଲା ପରେ ଟମାଟୋ ପ୍ୟୁରି ଯେନ୍ ବନେଇକି ରଖିଥିଲା, ସେଟାକେ ବି ପକେଇଦେବେ ଆଉ ଭଲ୍ ଭାବେ ସବୁକେ ମିଶେଇ ଦେବେ। ଟମାଟୋ ଦେଲା ପରେ ନୁନ୍ ଟିକେ ବି ପକେଇଦେବେ ଆଉ ଟିକେ ପାଏନ୍ ବି ପକେଇଦେବେ, ସେଟା ଆଉ ଟିକେ ଭଲ୍ ଭାବେ ଭାଜି ହେବା ବୋଲିକିରି। ମସଲାକେ ତାରପରେ ଭଲ୍ ଭାବେ ମିକ୍ସ କରିକିରି ସେଟାକେ ଟିକେ ଯେନ୍ତା କଲର୍ ଆସ୍‌ବା ସେନ୍ତା କଷମା ଆଉ ତେଲ୍ ବି ରିଲିଜ୍ ହେବା। ତାରପରେ ଆମେ କାଁ କର୍‌ମା, ଯେନ୍ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା ମଟର ଚନାର ପେଷ୍ଟଟାକେ ସେଥିରେ ପକେଇଦେମା ଆଉ ଆର୍ ଥରେ ଭଲ୍ କରି ମସଲା ସାଙ୍ଗେ ତାକେ ମିକ୍ସ କର୍‌ମା। ଇଟା ମିକ୍ସ ହେଲେ ଯାଇକିରି ତାପରେ ଆମେ ଟିକେ ସେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଟିକେ ପାଣି ପକେଇକିରି ଯେନ୍ ବଚି ଯାଇଥିବା ସେଟାକେ ମିକ୍ସ କରିକିରି ଆଉ ଥରେ କଡ଼େଇରେ ପକାମା ଆଉ ଭଲ୍ ଭାବେ ମସଲା ସାଙ୍ଗେ ମିଶେଇକି ଦେମା। ଟିକେ ଭାଜି ହେଲା ପରେ ତାପରେ 1 କପ୍ ଆଡ଼େ ପାଣି ଦେଇକିରି ସେଟାକେ ଆଉ ଥରେ ଭଲ୍ ଭାବେ ମିକ୍ସ କର୍‌ମା। ଟିକେ ଫୁଟଲା ପରେ ତାପରେ ଗରମ ମସଲା ଦେଇକିରି ସେଟାକେ ଆଉ ଥରେ ମିକ୍ସ କର୍‌ମା। କିମାରେ ଗୁଟେ ବଏଲ୍ ଆସ୍‌ଲା ପରେ ଫ୍ରେଶ୍ କ୍ରିମ୍ କିମ୍ବା ଗୁରସ୍ କି ମଲାଇ, ଘରେ ଥିବା ମଲାଇ ଦେଇକିରି ତାକେ ଭଲ୍ ଭାବେ ଆଉ ଥରେ ମିକ୍ସ କର୍‌ମା। ତାପରେ ଧନିଆ ପତ୍ତା ଦେଇକିରି ସେଟାକେ ଆମେ ଆଉ ଟିକେ ମିକ୍ସ କର୍‌ମା। କିମା ସର୍ଭ କରବାର୍ ଆଗରୁ ଟିକେ ବଟର୍ ବି ପକେଇକିରି ମିକ୍ସ କରିଦେମା। ପୁରା ରେଡ଼ି ହେଇଗଲା ପରେ ମୁଇଁ ଟିକେ ଉପରେ ପେରି ପେରି ମସଲା ଦେଇଛେଁ। ଆପଣ ଚାହିଁଲେ ମିଟ୍ ମସଲା ବି ଟିକେ ଦେଇପାରବେ, କିନ୍ତୁ ପେରି ପେରି ମସଲାରେ ଟିକେ ଫ୍ଲେଭର୍ ଆଏସି, ତ ମୁଇଁ ହେଥିର ଲାଗି ଇଟା ପକେଇଛେଁ। ଦେଖୁନ୍, ମୋର୍ ପିସ୍ ବାଲା କିମା ପୁରା ରେଡ଼ି ହେଇଗଲାନ। ଇଟା ମୁଇଁ ରୁଟି ସାଙ୍ଗେ କରିପାରବେ, ମୁଇଁ ପରଟା ସାଙ୍ଗେ କରିଛେଁ। ଆପଣଙ୍କୁ ଯେନ୍ଟା ଇଚ୍ଛା ଲାଗୁଛେ, ସେଥିରେ ଆପଣ ସର୍ଭ କରିପାରବେ। ଆପଣ ବି ଘରେ ଥରେ ଇଟା ନିଶ୍ଚୟ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍‌ସି। ଆଉ ଯଦି ମୋର୍ ଇ ରେସିପି ଆପଣମାନଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you so much.